ହ୍ୟାଲୋ ଗାଇସ୍, ଗାଁ ନ କେନ୍ତା ଦେଖି ପାରୁଥିବ, ଏଇଟା ବାହାଲେ ବି ଦେଖ ଭେଣ୍ଡି ଚାଷ ଜଗେଇ ଦେଇଛନ୍ ପୁରା ବିନା ଧାନରେ, ଆଉ ଫୁଲ୍ ଫଲ୍ ଦେଖିଲେ ତମେ ଜଖା ହେଇଯାଇଥିବ। ତ hello guys, welcome back to my new vlog. So guys, ଆଜ୍ ଆମେ ତମକୁ ଦେଖାମି ଯେ ଭେଣ୍ଡି ଚାଷ କେନ୍ତା କରିଛନ୍ ବାହାଲେ, ଆଉ ସେଟା ଫେର୍ ବାହାଲେ ପେନ୍ ଯେନ ହେସି, ଯେନ ଧାନ ଜଗାସନ୍, ଯେନ ପେନ୍ ବର୍ଷା ହେଲେ ଇ ଚାଷ ସବୁ ସରିଯିବା ହେନ୍ତା ବୋଲିକରି ତମେ ଭାବୁଥିବ, ଲେକିନ୍ ଇଥିର୍ ଖାସିୟତ ଅଛି। ଆଉ କେନ୍ତା ଅଛି, ଚାଲ ମୁଇଁ ତମକୁ ଭିଡ଼ିଓରେ ବତଉଛେଁ। ଚାଲ ଗାଇସ୍, ଦେଖି ପାରୁଥିବ, ଏଇଟା ହଉଛେ ଫ୍ଲାୱାର, ଦେଖି ପାରୁଥିବ କେନ୍ତା ଫ୍ଲାୱାର ଫୁଟିଛେ। ଆଉ ଏଇଟା ବହୁତ ସାରା ବେମାର ଲାଗିଯାଇଛେ, ଆଉ ବେମାର ଲାଗିଥିଲେ ବି ଫୁଲ୍ ଫଲ୍ ଦେଖିଲେ ତୁମେ ପାଗଲ ହେଇଯିବ। ଦେଖି ପାରୁଥିବ, ଏଇଟା ଫୁଲ୍ କେନ୍ତା ଫୁଟି ଯାଇଛେ। ଇଟା ଦେଖ, ଇଟା ଦେଖ, ଇଟା ଦେଖ କେନ୍ତା ଫଲ୍ ଫଲିଛେ ଯେ। ଆରୁ ଭେଣ୍ଡି ଚାଷ ଦେଖିକରି ତୁମର ମୁଡ୍ ପୁରା ଖରାପ ହେଇଯିବା। ଦେଖି ପାରୁଥିବ କେନ୍ ପ୍ରକାରେ ହେଇଛେ ଭେଣ୍ଡି ଚାଷ, ଦେଖି ପାରୁଥିବ। ସେଟା ଫେର୍ ଧାନ ଡୁଲିରେ, ସିଆଡ଼େ ଧାନ ଜଗେଇ ବସଲେନ, ସିଆଡ଼େ ଧାନ ବୁନି ବସଲେନ, ହେଲେ ଇ ମାନେ ଭେଣ୍ଡି ଚାଷ କରାହେଇଛେ ବୋଇଲେ କେବେ ଧାନ ଜଗାବେ ଯେ କହି ନି ପାର। ଲେକିନ୍ ଦେଖି ପାରୁଥିବ କେନ୍ ପ୍ରକାର ଫ୍ଲାୱାର ହେଇଛେ, କେନ୍ତା ସୁନ୍ଦର ଦିଶୁଛେ। ଆଉ ଫୁଲ୍ ଫଲ୍ ଦେଖ, ପୁରା ଲାଗି ଲାଗି କରି ଫୁଲ୍ ଫଲ୍। ଏଇଟା ଗୋଟେ ଫୁଲ୍ ଫୁଟି ସାରିଲାନ, ଏଇଟା ଗୋଟେ ଫଲ୍ ଫଲଲାନ ବୋଇଲେ ଏଇଟା ଫୁଟିଛେ ବୋଇଲେ ଏଇଟା ଫଲ୍ ଗୋଟେ ତୁଲା ହେବା। ଭାବି ଦେଖ କେନ୍ତା ଫୁଟିଛେ। କେନ୍ତା ବି ଭେଣ୍ଡି ଚାଷ କରାହେଇଛେ ତ ଦେଖି ପାରୁଥିବ, ମୋର୍ ଅଣ୍ଟେ ଛାତି ହେଇଗଲାନ, ଦେଖ, ମୋର୍ ଛାତି ହେଇଗଲାନ ଭେଣ୍ଡି। ଆଉ ଇଟା ଦେଖ ଭେଣ୍ଡି, ଇ ପତର୍ ଦି ପରେ ଖୁଜାସି ପରେ, ଇ ପତର୍ କେ ଯଦି ତୁମେ ତମର୍ ଦିହେ ଲାଗିଗଲା ବୋଇଲେ ଖୁଜାବା। ଆଉ ଏଇଟା ଭେଣ୍ଡି ତୁଲଲା ବେଲେ ତମେ ଫେର୍ ହ୍ୟାଣ୍ଡ ଗ୍ଲୋଭ୍ ୟୁଜ୍ କରବ, ହ୍ୟାଣ୍ଡ ଗ୍ଲୋଭ୍ ୟୁଜ୍ ନି କରବା ତମର୍ ହାତ୍ ପୁରା ଫାଟି ଯିବାନ। ଆଉ ଫୁଲ୍ ଫଲ୍ ଦେଖ ପାରୁଥିବ। ଆଉ ଏଇଟା ହଉଛେ ସୁଭଦ୍ରା ଭେଣ୍ଡି, ଆଉ ସୁଭଦ୍ରା ଭେଣ୍ଡି ଯଦି କିଏ କିଏ ଜଗେଇଛ ଯେ ସିଓର କହେବ। ଆଉ କିନି ସୁଭଦ୍ରା ଭେଣ୍ଡି କିଏ ତ ଏଇ ଏରିଆରେ କିଏ କରିନି, ଖାସ୍ ଖାଲି ଏଇଟା ଇଆଡ଼େ କରାହେଇଛେ। ଆଉ ଇଆଡ଼େ ଗୋଟେ କେଁ ଭେଣ୍ଡିଟେ ଜଗା ହେଇଛେ, ପୁରା ବୁଠି ବୁଠି ହେଇଛେ, ଦେଖି ପାରୁଥିବ। ବୁଠି ଭେଣ୍ଡି ସେ ହେଟା। ଆଉ ଇଟା ଗୁଟେ ଅଲଗା, ଇନୁ ଇ ସାଇଡ୍ ନୁ କିନି ପୁରା ଇଟା ଗୁଟେ ଅଲଗା ଟାଇପ୍ ର ଭେଣ୍ଡିଟେ, ଯେନ୍ଟା ଦେଖି ପାରୁଥିବ, ମୋର୍ ମୁଡ଼େ ଟାଇମ୍ ବି ହେଇଗଲାନ, ଦେଖି ପାରୁଥିବ। ଦେଖ, ମୁଇଁ ଦେଖୁଛେଁ, ଦେଖ, ମୋର୍ ମୁଡ଼େ ଟାଇମ୍ ପୁରା ହେଇଗଲାନ। ଆଉ କେତେ ଫଲବା ଯେ କି ଜାନି, ବହୁତ ଟାଇମ୍ ହେଇଯିବା ବେଲେ ଲାଗୁଛେ। ଲେହେଟି ତୁଲବା ପଡ଼ବା, ନାଇହେଲେ କେନା ହେବା। ଦେଖି ପାରୁଥିବ। ଦେଖ, ଇଟା ଦେଖ, ଇଟା ଗୁଟେ ଫଲ୍ ତୁଲବି, ଇ ଫଲ୍ କେଲକା ହେବା, ଇଟା ଗୁଟେ ଫଲ୍, ଫେର୍ ଇଟା ଗୁଟେ ଫଲ୍, ଫେର୍ ଇଟା ଗୁଟେ ଫ୍ଲାୱାର, ଫେର୍ ଫୁଟବା କେଲକା। ପାଗଲ। ଗାଇସ୍, ଇ ଜାଗାରେ ଯଦି ଧାନ କରବେ ବୋଇଲେ କିନି 40ରୁ 50 ପାକିଟ୍ ନି ହୁଏ ଧାନ, 30 ପାକିଟ୍ ବାକି ହେସି, ଯେନ୍ଟା କି 13 ନି ହେଲେ ବି 25-26 ହଜାର ହେସି। ଆଉ ଭେଣ୍ଡି ଚାଷ କଲେ ମାନେ କମେଇ ଦେସନ୍ ପୁରା ଲାଖେରୁ 1.5 ଲାଖ ଟଙ୍କା କମେଇ ଦେସନ୍। ବୋଇଲେ ଭାବି ଦେଖ, ଧାନ ଚାଷ କରବ କି ଭେଣ୍ଡି ଚାଷ କରବ? ହେତର ଲାଗି ମାନେ ଭେଣ୍ଡି ଚାଷ କୁଟା ଦେଇଛନ୍। ଆଉ ଏ ବର୍ଷ ଭେଣ୍ଡି ଦେଖି ପାରୁଥିବ କେନ୍ ହିସାବେ ହେଇଛେ, ଯେନ୍ ହିସାବେ ବି ହେଇଥିବ କିନି ଆମର୍ ଗାଁନ କିଏ ନି ଜଗେ ଭେଣ୍ଡି। ଯେ ଜଗେଇଥିଲା ସକ୍ରିୟ ସରଲାନ, ଖାଲି ଆମର୍ଟା ନାଇଁ, ନାଇଁ, ନାଇଁ। ଇ ଘରଟା ହେଇଛେ। ଆର୍ ଗାଇସ୍, ତୁମେ ମାନେ ଯଦି ଭେଣ୍ଡି ଚାଷ ଜଗାବାର ଅଛେ, ଭେଣ୍ଡି ଚାଷ କରବାର ଅଛେ ବୋଇଲେ କିନି ତୁମେ ଇଥି କମେଣ୍ଟ କର ଯେ ଭେଣ୍ଡି ଚାଷର କାଣା କାଣା ତାର ସବୁ ସଲ୍ୟୁସନ୍ ମୁଇଁ ଦେମି। କେନ୍ ବିହନ ଜଗାବ, କେନ୍ତା ବତରେ ଜଗାବ, କେନ୍ତା ସାର୍ ଦେବ, ଆଉ କେତେ ଟାଇମ୍ରେ ମେଡିସିନ୍ ଲାଗ୍ସି, ଆଉ କେତେ ଖର୍ଚ୍ଚା ଲାଗ୍ସି, ଆଉ ପୁଷାସି କି ନା ପୁଷାସି, ମୁଇଁ ନେକ୍ସଟ ଭିଡ଼ିଓରେ ବତାମି। ଆଉ ତୁମେ ମାନେ ଯଦି କମେଣ୍ଟ କରବ ବୋଇଲେ, ଆଉ ଇ ଭିଡ଼ିଓ ଯଦି କେନ୍ ଜାଗାନୁ ଦେଖୁଛ, ସିଓର ଲାଇକ୍ ଠୁକି ଦେବ। ଏଇଟା ଫେସବୁକ୍ରେ ଅପଲୋଡ଼ ହେବା, ଆଉ ଇନଷ୍ଟାରେ ତ ଅପଲୋଡ଼ ନାଇଁ ହୁଏ, ଇନଷ୍ଟାରେ ମୁଇଁ ସର୍ଟ ଅଲଗା ବନାସି, ଆଉ ଏଇଟା ହେବା ୟୁଟ୍ୟୁବରେ। ୟୁଟ୍ୟୁବରେ ଦେଖୁଛ ବୋଇଲେ ସରୋଜ ପଦମପୁର ବ୍ଲଗ୍କେ ତୁମେ ସବସ୍କ୍ରାଇବ୍ କରବାଟା ନି ଭୁଲବ। ଆଉ ଇ ଭେଣ୍ଡି ଚାଷ ହଉଛେ କାହାରିଟା ନି ସେ, ସିର୍ଫ ଆମରଟେ। ଆଉ ଭିଡ଼ିଓକେ ଇନୁ ଏଣ୍ଡ କରମା।